ଦେଖୁଛ? ତମକୁ। ଦେଖୁଛ। ହ୍ୟାଲୋ ଗାଇସ୍, ସ୍ୱାଗତ କରୁଛୁଁ ଆମର୍ ଫାର୍ଷ୍ଟ ଭ୍ଲଗ୍। ତ ଭଲ୍ ଲାଗଲେ ସବସ୍କ୍ରାଇବ୍, ଲାଇକ୍, ସେୟାର କରବ। କାଁ ଗାନା ଗାଉଛୁ ବୋ? ଇଆଡ଼େ ଆ ତ। କାଣା? ଗିଲାସ। ପୁନମ ଦିଦିକେ ଉଠାବୁ ଯା ତ। ଶୁଇଛନ୍। ହେନୁ। ସେ ହେନୁ। ଲାଇନ୍ ପଲେଇ ଯାଇଛେ। ପଲେଇ ଯାଇଛେ ଲାଇନ୍। ଆ ତ ଇଆଡ଼େ ଦେଖିଆ, କେନ୍ତା କୁହୁଡ଼ି ଦେଖିଆ। ଦେଖ। କେତେ ଅନ୍ଧାର ଦେଖ ତ। ଅନ୍ଧାର କେନ୍ତା ଦିଶୁଛେ ଦେଖିଆ ତ। ଚାଲ୍, ଆଗଲି ଆଗଲି ଚାଲତି। ଚାଲ୍। ଆଗଲି ଆଗଲି ଚାଲତି। ଚାଲ୍ ହେଦି ଚାଲ୍। ଚାଲତେ ଚାଲ୍। ହେଦି ଆଗ କର। ଦେଖ, କିଛି ନାଇଁ ଦିଶବାର୍ ନି। ଚୁତି। ଇଆଡ଼େ ଆ ତ, ଆ ତ, ଆ ତ। ଏଇ। ଆ ଯିମା, ଦେଖି ଯିମା କୁହୁଡ଼ି। ଦେଖ ତ କେନ୍ତା ଦିଶୁଛେ ଅନ୍ଧାର। ଟୁପି ଭଲସେ ଲଗା। ଫିଲ୍ଡକେ ଯିମା ଚାଲ୍। ବାବୁକେ ଶୀତ୍ ଲାଗୁଛେ। ହସୁଛେ। ଆ କୁହୁଡ଼ି ଦେଖି ଯିମା। ଫିଲ୍ଡ ନିକେ ଯିମା। ଚାଲ୍ ଫିଲ୍ଡକେ ଚାଲ୍। ଚାଲ୍ ଓ ଆଗଲି ହ। ଚାଲ୍, କିହେ ନାଇଁ ଦିଶବାର୍ ଦେଖ। ଚାଲ୍ ଆଗକେ। ଦେଖ ତ, ଆଗକେ ଚାଲ୍। ଚାଲ୍, ଚାଲ୍। ପଲା ସାଇକେଲ ଅଛେ, ହଁ, ତରାତି ଠାଡ଼। କିହେ ନାଇଁ ଦିଶବାର୍। ଆଓ। କିହେ ନାଇଁ ଦିଶବାର୍। ହଁ। କେନ୍ତା ହେଇଯାଇଛେ ହୋ? ଆଉ ଆ। କାଁ କରୁଛେ? କ କ କ କରୁଛେ? ଚାଲ୍, ହିଆଡ଼ୁ ବୁଲିକରି ଯିମା ଘରକେ। ଚାଲ୍, ଆଗଲି ଆଗଲି ଚାଲ୍। ଦିଶୁଛନ୍ ଲୋକମାନେ? ଦେଖ ତ ଇଆଡ଼େ। ଚାଲ୍। କେହି ନାଇଁ ଦିଶବାର୍ ହୋ। ଚାଲ୍, ଆଗଲି ଚାଲ୍। ଚାଲ୍, ଘରକେ ଚାଲ୍। ଆମର୍ ଘର୍ କେନ୍ତି ଅଛେ ବୋ? ହେଦି ଅଛେ। ଡର ଲାଗୁଛେ କାଁ ବୋ? ଆ ଯିମା ଘରକେ। ଖେତେ ଚଲୁଛେ ବୋ ଟ୍ରାକ୍ଟର। ତୋର ଟ୍ରାକ୍ଟର ଅଛେ କି ନାଇଁ ନ? ବୋରିଂ, ଆମର୍ ବୋରିଂ ନାଇଁ ଦିଶବାର୍ ବୋ। ହେଦି ଘର ଅଛେ ଆମର୍। ଚାଲ୍। କେଲି ଖେଲସୁ ତୁଇ? ନାଇଁ ଦିଶବାର୍ ନି କିହେ? କିହେ ନାଇଁ ଦିଶବାର୍? ଚାଲ୍। ବାବୁ କାନ୍ଦୁଛି।